ଅଛେ। ମୋର୍ ଗୁରୁର ତାର୍ ଗୁରୁ। ତାର୍ ଗୁରୁ। ତାଙ୍କର୍ ଗୀତ ପଦେ ଗାଏମା। କେନ୍ତା ପଦରେ ଗାଏମା? କୃଷ୍ଣ ବୋଲନ୍ତି ଶୁଣ ରାମ ଆମର। ବାବୁରେ, କୃଷ୍ଣ ବୋଲନ୍ତି ହୋ ଶୁଣ ସୁଜ୍ଞା ନର। ଆଜ୍ଞା କୁମାର ଦେବ ଯେ ହୋ କାର୍ତ୍ତିକେଶ୍ୱର। ଦେଲ ଦର୍ଶନ, ପ୍ରଭୁ ମାତାଙ୍କୁ ଦେଲ ଦର୍ଶନ ନାରାୟଣ। ଜୟ ଗଣନାଥ ହେ ବ୍ରହ୍ମବେତ୍ତା, କପାଳରେ ଶୋଭେ ସିନ୍ଦୁର ଚିତା। ବିଘ୍ନ ନାଶନ ଜନି ଶମ୍ଭୁତା, ପ୍ରଭୁ ବିଘ୍ନ ନାଶନ ଜନି ଶମ୍ଭୁତା। ଅଗ୍ରପୂଜ୍ୟ ହେ ଦେବ ଏକ ଦନ୍ତା, ହେ ପ୍ରଭୁ ଗଜାନନ। ତୁମର ମୂଷିକ ବାହନେ ବିଜୟ କରିଣ ଗଜାନନ, ଗଜାନନ। ପ୍ରଭୁ ବାରେ କହୁ ପ୍ରସନ୍ନ, ମତେ ବାରେ କହୁ ପ୍ରସନ୍ନ ଗଜାନନ ହୋ। ଓ ଜୟ ରାମଚନ୍ଦ୍ର କୋଦଣ୍ଡ ପାଣି, ଜୟ ଜାନକୀ ଦେବୀ ପାଟରାଣୀ। ଜୟ ସୁମିତ୍ରା ନନ୍ଦନ ଲକ୍ଷ୍ମଣ, ଜୟ ସୁମିତ୍ରା ନନ୍ଦନ ଲକ୍ଷ୍ମଣ, ଜୟ ଭରତ ଭ୍ରାତ ଭକ୍ତ ଜାଣ, ଜୟ ଜୟ ଶତ୍ରୁଘ୍ନ। ପ୍ରଭୁ ଅଞ୍ଜନା ନନ୍ଦନ, ପବନ ନନ୍ଦନ, ହନୁମାନ, ହନୁମାନ। ପ୍ରଭୁ ବାରିକ, ମତେ ବାରିକ, ପ୍ରଭୁ ବାରିକ କର କଲ୍ୟାଣ ହନୁମାନ ହୋ। ଆଗୋ ଭଗବତୀ ଗୋ ଭାବେ ଭାବେ ଥିବୁ। ଇ ମୋର୍ ଭାବିଲା ପଦ ମା ବତାଇ ଦେବୁ, ବତାଇ ଦେବୁ, ବତାଇ ଦେବୁ। ଭାବି ଭାବି ପଦ ସାରଳା ଦାସ। ଏ ମା, ଭାବି ଭାବି ପଦ ସାରଳା ଦାସ। ଆର୍ ଭାରତ କାହାଣୀ କଲେ ପ୍ରକାଶ ମା, ଭବେ ଉଡ଼ାଇଲେ ଯଶ। ଆଗୋ ସେହିପରି ମତେ ମା ତେ କରୁଣା କରିବୁ। ଏ ମା, ସେହିପରି ମତେ ଗୋ ତେ କରୁଣା କରିବୁ। ଭଗବତୀ ମା ବାଉତି ଗୋ ମାହେଶ୍ୱରୀ ମା ସୁରେଶ୍ୱରୀ ମା, କରିଛେ ମୁଇଁ କେଡ଼େ ଆଶା। ଭଗବତୀ ଗୋ ମା ବାଉତି ମା ମାହେଶ୍ୱରୀ ଗୋ ସୁରେଶ୍ୱରୀ ମା, କରିଛେ ମୁଇଁ କେଡ଼େ ଆଶା। ବାବରେ ତାରାମଣି। ଓ, ଓ! ତାହେଲେ କେନ୍ତା କର୍ମା? କେନ୍ତା କର୍ମା ବୋଲୁଛୁ? ହଁ, ହଁ। ଚେଷ୍ଟା କର୍ମା। ଟାଇମ ତ ପାଖେଇ ଆସୁଛେ ରେ ବାବୁ। ଦେଖେ। ହଁ, ହଁ। ଟିକେ ହେଲେ। ତାହେଲେ ଟିକେ ଆଗକେ ଯିବାକେ ପଡବା। ଦେଖେ। ହଁ। ହଁ। ତ ଗୁଟେ କଥା, ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଛନ୍। କାଁ ବୋଲି ଲେଖିଲେ? ମାତାଙ୍କୁ ସେବିଲେ ସିନା ପିତାଙ୍କ ଭେଟ ପାଇ। ବେଶ। ଅନାଦି ଦରିହା ହେଲେ ଆଦି ଦିଏ ଖାଇ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବରେ, ମାକେ ଯଦି ସ୍ମରଣା କରିଛୁ, ବେଶ। ମାକେ ଯଦି ଭାବ, ଭକ୍ତି, ସ୍ନେହ, ମମତା ଦେଇ ଯଦି ରଖିଛୁ ବଏଲେ, ବାପାର ଅଭାବ ନାଇଁ ହୁଏ। ବେଶ ବେ। ବୁଝି ପାରୁଛୁ ତା? ହଁ, ହଁ। ମାତା ପାର୍ବତୀକେ ଯଦି ସେବା କରିଛୁ ବୋଇଲେ, ଭଲ କରି, ତାହେଲେ ଦେବ ଦେବ ମହାଦେବ ତାଙ୍କର ପଛେ ପଛେ ପଲେଇ ଆସନ୍। ପଲେଇ ଆସନ୍। ତ ତେଣୁକରି ମାକେ ଟିକେ, ବେଶ, ବେଶ। କମ ସେ କମ ପଦେ ହେଲେ ତ ଡାକବାକେ ପଡ଼ବା। ହଁ, ହଁ। ଆଗୋ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ, ଜୁହାର କରୁଛେ ମା ମାହେଶ୍ୱରୀ ଗୋ। ମତେ ମା ତୋର କରୁଣା କରିଥା। ବାବୁରେ, ଆଗୋ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ। ଆଗୋ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ, ଜୁହାର କରୁଛେ ମା ବାଉତି ବୁଢ଼ୀ ଗୋ, ମତେ ମା ତୋର କରୁଣା କରିଥା। ଆଗୋ ମୁଡ଼ିଆ ମାରୁଛେ ମା ସୁରେଶ୍ୱରୀ, ଜୁହାର କରୁଛେ ମା ମାହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ମାଗୋ ଅମ୍ବା ଅମ୍ବାଡ଼ି, ଅମ୍ବାଡ଼ି ଗା। ମାଗୋ ଅମ୍ବା ଅମ୍ବାଡ଼ି, ଅମ୍ବାଡ଼ି ଗା। ଆଦି ଶକ୍ତି ସ୍ୱରୂପ ଗୋ, ଆଦି ବାଳିକା। ଜୁହାର କରୁଛେ ମା ସୁରେଶ୍ୱରୀ, ମୁଡ଼ିଆ ମାରୁଛେ ମା ମାହେଶ୍ୱରୀ ଗୋ, ମତେ ମା ତୋର, ମତେ ମା ତୋର କୂଲେ ଧରିଥା। ଆଗୋ ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଦନୁଜ ଦଳିନୀ ମା। ଆଗୋ ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଦନୁଜ ଦଳିନୀ ମା। ଆର୍ ଚାମୁଣ୍ଡା ଚର୍ଚ୍ଚିକା ଚାରୁ ହାସିନୀ ଗା, ରକ୍ତ ନୟନୀ ଗୋ ମା। ଦୁର୍ଗତି ନାଶିନୀ, ଦୈତ୍ୟ ବିନାଶିନୀ, ଦନୁଜ ଦଳିନୀ ମା। ଆର୍ ଚାମୁଣ୍ଡା ଚର୍ଚ୍ଚିକା ଚାରୁ ହାସିନୀ ଗା, ରକ୍ତ ନୟନୀ ଗୋ ମା। ରଙ୍ଗ ରକ୍ତ ନୟନୀ ଗୋ, ରଣଚଣ୍ଡିକା। ରଙ୍ଗ ରଙ୍ଗ ରକ୍ତ ନୟନୀ ଗୋ, ରଣଚଣ୍ଡିକା। ଏନ୍ତା ବିପଦର ବେଲେ ମା, ତୁଇ ହେବୁ ସଖା। ଜୁହାର କରୁଛେ ମା ସୁରେଶ୍ୱରୀ, ମୁଡ଼ିଆ ମାରୁଛେ ମା ମାହେଶ୍ୱରୀ ଗୋ, ମତେ ମା ତୋର କୂଲେ ଧରିଥା। ଆଗୋ ଜୁହାର କରୁଛେ ମା ସୁରେଶ୍ୱରୀ, ମୁଡ଼ିଆ ମାରୁଛେ ମା ମାହେଶ୍ୱରୀ ଗୋ, ମତେ ମା ତୋର କରୁଣା କରିଥା। ବାବୁରେ ତାରାମଣି। ଓ, ଓ! ମା ତଥାପି ତ ଆଜି ନାଇଁ ଶୁନଲେ ରେ ବାବୁ। ନାଇଁ ଶୁନଲେ ବାବୁ। ଆଜି ନାଇଁ ଶୁନନ କାଏଁସେ? ହଁ, ହଁ। ଏନ୍ତା ମାକେ ଡାକୁଛେଁ ବେଲେ ସକାଲ ପାଇଯିବା। ବାସ୍ ବେ। ସମିଆ ତ ବିତି ଗଲାନ। ହଁ, ହଁ। ଆମେ ଟିକେ ଆଗକେ ଯିବାକେ ପଡବା। ବାସ୍ ବେ। ହେଲେ ଏଟା କାଁ ଯୋଗ ଜାନିଛୁ? ହେତ୍କି ଜାନିଥିଲେ ବାବୁ, ଏଡ଼େ ଏଡ଼େ ଖନ୍ଦଲା ବହିତି। ଠିକ୍ କହୁଛୁ ରେ ବାବୁ। ଜାନିଛୁ। ଠିକ୍ କହୁଛୁ ରେ ବାବୁ। ବାସ୍ ବା। ବାବୁରେ, ଏଟା ହଉଛେ କଳି ଯୁଗ। ବାସ୍ ବା। ତାର ଅର୍ଥ ହେଲା କାଣା? କାଣା ବାବୁ? କଳିକେ ଯୁଗ। ଯୁଗ। କଳିକେ ଯେ ଯୁଗିକି ଚଲବୁ ବଏଲେ। ବାସ୍ ବା। ବାବୁରେ, 2-4 ଦିନ ଅଧିକା ବଞ୍ଚିବୁ। ବଞ୍ଚିବୁ। ବାବୁରେ, ଆମେ ଯଦି ଲାଇନକେ ଯୁଗିଥିତା, ହଁ। ହଁ। ଆଜି ଏତ୍କି ଅସୁବିଧା ନାଇଁ ହେଇଥିତା। ନାଇଁ ହେଇଥିତା। ବାବରେ, ତ ତେଣୁକରି କଲିକେ ଯଦି ଜୁଗିକିରି ଚଲବୁ ବେଲେ, ହଁ। 2-4 ଦିନ ଅଧିକା ବଞ୍ଚବୁ। ବଞ୍ଚବୁ। ନା ହେଲେ କାଣା ହେବା? ମରବୁ। ବାବରେ, ତେଣୁକରି, ହଁ। ଇ କଲି ଯୁଗର ଭଜନଟେ ପଦେ ନ ଛୁଆଟା ଗୁଟେ ଗାଏମା। ବାସ୍, ବାସ୍। ବାବରେ, ତାପରେ ଆମର ଡଁଡ଼କେ ଯିମା। ବାସ୍, ବାସ୍। ବାବରେ, ତ କେନ୍ତା ବତରେ? ଇଟା କଲି ଯୁଗର ଭଜନଟେ ଗାଏମା। ଆଚ୍ଛା, ଆଚ୍ଛା। କିଏ କାହାକେ କହେବା? କିଏ କାହାକେ? ଇଟା ବିବେକ ପୁରୁଷ କହୁଛେ। କାଁ ବୋଲଛେ? ଇ କଲି ଯୁଗର ମୂଢ଼ ମାନସକେ କହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। କାଁ ବୋଲି କହେଲା? କାଁ ବୋଲେ? କହିଛେ, ହଁ। ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ବାବରେ, ବିବେକ ପୁରୁଷ କହୁଛେ ରେ ମୂଢ଼ ମନୁଆ। ହଁ। ଇ ସାରା ବିଶ୍ୱ ବ୍ରହ୍ମାଣ୍ଡ ହଉଛେ ଗୁଟେ ମିଛ ମାୟା ସଂସାର। ବାବରେ, ହଁ। ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଏ ଦିନା ଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। କେତେ ଦିନର କୁନୁଆ ବାବୁ? କେତେ ଦିନ? ଏ ଦିନା ଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। ହଁ। କାଉ ମରିଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। କାଉ ମରିଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ ରେ, କୁଇଲି ବୋଲୁଛେ। ବାବରେ, କାଉ ଯଦି ମରିଯାତା ବଏଲେ କୁଇଲି କାଣା ଭାବୁଛେ? ଭାବୁଛେ। ମୁଇଁ ତ ହେତି ରଜାର କନିଆ ରେ, ବୁଝି ନାଇଁ ପାରୁ ମନୁଆ। ଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଏ ଦିନା ଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। ବାବରେ, ଭାବକୁ ନିକଟ ଭାବକୁ ଦୂର ଭାବର ସିନା ଠାକୁର। ଆର୍ ଭାବିଲା ଲୋକକୁ ଯାଇନ ପଚାର ଯେ ସେ ମଥୁରାକୁ କେତେ ଦୂର। ଆଚ୍ଛା, ଆଚ୍ଛା। ବାବରେ, ତ ଇଟା ବୁଝାଲେ କେତେ ନା କେତେ ଦୁରିଆ ହେଇଯିବା। ହେଁ, ସମିଆ ହେଇଯିବା କେତେ ନା କେତେ। ଇଆଡ଼େ ଆମର ସମିଆ ବି ତ ବିତି ଗଲାନ, ଆମର ଦୂତୀକେ ଟିକେ ଡାକବାକେ ପଡ଼ବା। ହଁ, ହଁ। ବୁଝି ପାରୁଛୁ ତ? ହଁ, ହଁ। ତାହେଲେ ଟିକେ ଆଗକେ ଯିବାକେ ପଡ଼ବା। ହଁ। ହରି କଂସ ଭଗ୍ନୀ ସୁତ ଗୋପୀ ନାୟକ, ଆର୍ କଂସ ଇରିସେ କାଳି ଦଳକ। ଆର୍ କଂସ ଭଗ୍ନୀ ସୁତ ଗୋପୀ ନାୟକ, କଂସ ଇରିସେ କାଳି ଦଳକ। କଂସ ଅଷ୍ଟମଲ୍ଲ ହସ୍ତି ନାଶକ, ଆର୍ କଳ୍ପ ଯୋଗୀଙ୍କ ହୃଦୟ ଗ୍ରାହକ କରନ୍ତି ଚିନ୍ତା ଅନେକ। ସେ ମୋର କାମିନୀ ରାଧିକା ସଙ୍ଗ ପାଇଁ ଏକା ନାରାୟଣ, ନାରାୟଣ। ମୋତେ କାମ କଲାନି କଣ୍ଟକ, ମୋତେ କାମ କଲାନି କଣ୍ଟକ ନାରାୟଣ ହୋ। ବାବରେ, କଂସ ଭଗ୍ନୀ ସୁତ ଗୋପୀ ନାୟକ, କଂସ ଐରିଷେ କାଳୀ ଦଳକ। କଂସ ଭଗ୍ନୀ ହେଲେ କିଏ? କିଏ? ଦେବକୀ। ଆଚ୍ଛା। ଏବଂ ଦେବକୀଙ୍କର ସୁତ ହେଉଛନ୍ତି କୃଷ୍ଣ ଭଗବାନ। ଆଚ୍ଛା। ବାବରେ, ଆଜି ତାଙ୍କ ଲୀଳା ଟିକେ ଆଜି ଆରମ୍ଭ କର୍ମା। ଆଚ୍ଛା, ଆଚ୍ଛା। ତାଙ୍କର ଡଁଡ଼ ଟିକେ ଆରମ୍ଭ କର୍ମା। ହେଲେ ରାଧା ମାଇ ମୋର ଆସିଥିଲେ, ତାଙ୍କର ନାଁ ଗାଁ କହିକିରି ଯାଇଛନ୍। ହେଲେ ଆମେ ବି ତ ଆମର ନାଁ ଗାଁ ଟିକେ କହେବାକେ ପଡ଼ବା। ବାବରେ, ନୂଆ କ୍ୟାସେଟଟେ ରିଲିଜ ହେବା ଏଇ ଭିତରେ। ହେଁ? ପଦେ ନ ଖାଲି ଗାଏମା। ହେଁ? ଯେନ୍ଟା କି ବାବରେ କ୍ୟାସେଟରେ ଆଜ୍ଞା ମାନେ ଶୁନବେ। ବାବରେ, ମୁଇଁ ତ ଯଶୋଦାର ନନ୍ଦନ, ମୁଇଁ ଦୁଃଖୀ ରାଧନା। ବାବରେ, ମୁଇଁ ତ ନନ୍ଦର ନନ୍ଦନ, ମୁଇଁ ତ ନନ୍ଦର ନନ୍ଦନ, ମୁଇଁ ଯଶୋଦାର ଧନ। ବାବରେ, ମୁଇଁ ତ ଦେବକୀର ନନ୍ଦନ, ମୁଇଁ ଦୁଃଖୀର ଧନ। ମୁଇଁ ତ ଯଶୋଦାର, ମୁଇଁ ତ ନନ୍ଦର ନନ୍ଦନ, ମୁଇଁ ଯଶୋଦାର ଧନ। ମୁଇଁ ତ ନନ୍ଦର ନନ୍ଦନ, ମୁଇଁ ତ ନନ୍ଦର ନନ୍ଦନ, ମୁଇଁ ଯଶୋଦାର ଧନ। ମୁଇଁ ତ ଦେବକୀର ଶଙ୍ଖାଡ଼ି, ମୁଇଁ ତ ଦେବକୀର ଶଙ୍ଖାଡ଼ି, ମୁଇଁ ଦୁଃଖୀର ଧନ। ଏ ମୁଇଁ ତ ରାଧା ଗଲାବାଲା, ମୁଇଁ ପାପୀର ପୁଣ୍ୟ। ଏ ମୁଇଁ ତ ରାଧା ଗଲାବାଲା, ମୁଇଁ ପାପୀର ପୁଣ୍ୟ। ମତେ କେ ଦେଲା, କେ ଦେଲା, ବାଛି କେ ଦେଲା, କେ ଦେଲା ମୋର୍ ନାମ କୃଷ୍ଣ। ମତେ କେ ଦେଲା, କେ ଦେଲା, ବାଛି କେ ଦେଲା, କେ ଦେଲା ମୋର୍ ନାମ କୃଷ୍ଣ। ଆଗକେ ଟିକେ ଯିବାକେ ପଡ଼ବା। ହରି ହେ ନନ୍ଦନ ନନ୍ଦନ ନନ୍ଦ ମନ୍ଦିରେ, ଆର୍ ଶୋଇଛନ୍ତି ଦିନେ ମାତା କୋଳରେ। ହରି ହେ ନନ୍ଦନ ନନ୍ଦନ ନନ୍ଦ ମନ୍ଦିରେ, ଆର୍ ଶୋଇଛନ୍ତି ଦିନେ ମାତା କୋଳରେ। ହରି ହେ ଦିନେ ନନ୍ଦ ସୁତ କଦମ୍ବର ମୂଳେ, ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଆର୍ କହିଲା ଅନଙ୍ଗ ନହେଲା ସହି, ଆର୍ କହିଲା ଅନଙ୍ଗ ନହେଲା ସହି, ଆର୍ କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। ମୋର ତ କେ ହୋଇବ ସଖା ଆଣିବ ରାଧିକା, ନାରାୟଣ ନାରାୟଣ। ଆଜି କିପରି ପାଇବି ରାୟେ, ଆଜି କିପରି ପାଇବି ରାୟେ ନାରାୟଣ ହୋ। ବାବୁରେ, ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଆର୍ ଶୋଇଛନ୍ତି ଦିନେ ମାତା କୋଳରେ। ବାବୁରେ, ତ ସେଇ ଦିନେ କାଣା ହେଇଛନ୍? କାଣା ହେଇଛେ? ବାବୁରେ, କୃଷ୍ଣ ଭଗବାନ ଦିନେ ଗା ଦାମୁର ଚରେ ଯାଇଛନ୍। ଆଚ୍ଛା। ମୋର୍ କାମ କାଣା ଜାଣିଛୁ? କାଣା ବାବୁ? ସକାଳ ପାଲା ଗା ଦାମୁର ଚରାସି। ବେଶ, ବେଶ। ବାବୁରେ, ଏନ୍ତା ବତରେ କାଣା ହେଇଛେ? କାଣା ହେଇଛେ? ମୁଇଁ ସବୁଦିନ ବୃନ୍ଦାବନ ଜଙ୍ଗଲକେ ଗା ଦାମୁର ଚରେ ଯାଉଥିଲି। ହଁ, ହଁ। ଆଜି ବଲବାକେ କାଁ ବଲା ହେ ଆମର କିଶୋର ବାବୁ ଜାଣିଛୁ? କାଁ ବଲା? କିଶୋର ବଏଲା। ହଁ। ହଁ। ବାବୁରେ, ହଁ। ଆଜି ଯମୁନା କୂଳକେ ନେମା ଗାଏ ଦାମୁର। ଆର୍ ସେନେ ପରେ କେତେ ନା କେତେ ଘାସ ଲଟା ଲାଗିଛେ, ହଁ, ହଁ। ଗା ଦାମୁର ଛାଡ଼ିଦେମା ଆର୍ ଅଚିନ୍ତା ଆମେ ଖେଲୁଥିମା ବୁଲୁଥିମା। ବେଶ, ବେଶ। ଇତାର କଥା ମାନକି ଯେନ୍ ନେଇ ଯାଇଛେଁ। ହଁ। ବାବୁରେ, ଯମୁନା କୂଳକେ। ବେଶ। ସେଇ ସମୟରେ, ହଁ। ବାବୁରେ, ମୋର ସୁନ୍ଦରୀ ମୁହିଁ, ହଁ। ମୋର ରାଧା ମାଇ, ହଁ। ମୋର ଧାର ମୁହିଁ ରାଧା ମାଇ, ହଁ। ବାବୁରେ, ହଁ। ଗାଧେଇକିରି ଫିରୁଛନ୍। ଫିରୁଛନ୍। ଇ ସମୟରେ ଦେଖିଦେଲି ବାବୁ। ମା। ହେତ୍କି ବେଲୁ ମୋର ମନଟା ଠିକ୍ ନାଇନ ରେ ବାବୁ। ହଁ, ହଁ, ହଁ। ହେ ରାଧା ମା କେ କିଏ ହେଲେ ଆନିଦେତା ରେ ବାବୁ। ଆରେ କିଏ ହେବା ବାବୁ, ଆମେ ବାବୁରେ, ହଁ। ଆଗୋ ଧନ କେ ମୋର୍ କେ ଦେତା ଆନି, ରାନୀ କେ ମୋର୍ କେ ଦେତା ଆନି, ମାଇ କେ ମୋର୍ କେ ଦେତା ଆନି। ବାବୁରେ, ଇ ମୋର୍ ଜୀବନଟା ମାଗେଲେ ମୁଇଁ, ଇ ମୋର୍ ଜୀବନ କେ ଦେମି ରେ। ହଁ, ହଁ, ମୋର୍ ରାଧା ମାଇ କେ ଦେଖିଦେଲା ବେଲୁ ମୋର୍ ମନଟା ଠିକ୍ ନାଇନ ରେ ବାବୁ। ହେନ୍ତା କେଁ? ଆଗୋ ଧନ କେ ମୋର୍ କେ ଦେତା ଆନି, ଇ ମୋର୍ ଜୀବନଟା ମାଗେଲେ ମୁଇଁ ଜୀବନ କେ ଦେମି ରେ। ଇ ମୋର୍ ଜୀବନଟା ମାଗେଲେ ବି ଜୀବନ କେ ଦେମି ରେ। ସୁନା କେ ମୋର୍, ରାନୀ କେ ମୋର୍, ଧନ କେ ମୋର୍ କେ ଦେତା ଆନି। ମୋର୍ ରାଧା ମାଇ କେ କିଏ ଯଦି ଆନିଦେତା ବେଲେ, ବାବୁରେ, ତାହେଲେ ମୋର୍ ରାଧା ମାଇ କେ ମତେ ଯଦି କିଏ ଆନିଦେତା ବେଲେ, ଇ ମୋର୍ ଜୀବନ ବି ମାଗଲେ ତାହାକେ ଦେଇଦେମି। ବାବୁରେ, ଇଟା ବି କ୍ୟାସେଟ୍‌ରେ ଆସୁଛେ। ତାହେଲେ କିଏ ଆନିଦେବା ରେ ବାବୁ? ଦୂତୀ ଆନିଦେବେ ତା? ଦୂତୀକେ ଡାକମା। ଦୂତୀକେ ଡାକବାର ପୂର୍ବରୁ ଆଜ୍ଞା 20 ଟଙ୍କା ପୁରସ୍କାର ଦେଇଛନ୍। ଏଣୁକରି ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ଗରୁଡ଼ଧ୍ୱଜା ମଙ୍ଗଳଂ ପୁଣ୍ଡରୀକାକ୍ଷ ମଙ୍ଗଳାୟ ତନୋ ହରି। ସେ ମଙ୍ଗଳମୟ ଭଗବାନ, ସେ ଆଜ୍ଞାଙ୍କର ସର୍ବ ମଙ୍ଗଳମୟ କରି ରଖିଥାନ୍ତୁ। ବୋଲ ଆନନ୍ଦ ଏକବାର। ହରି ବୋଲ। ଆଉ ଥରେ ଆନନ୍ଦ ଏକବାର। ହରି ବୋଲ। ଆଉ ଥରେ ଆନନ୍ଦ ଏକବାର। ବାବୁରେ, ହେଲେ ଇ 20 ଟଙ୍କା ଦେଇଛନ୍, ଗୁଟେ କାମରେ ଫେନ୍ ଦେଇଛନ୍। ମା, କାମରେ? ହଁ। ମତେ କାମଟେ କରେ କରିଛନ୍ ହେଲା। ହଁ। ହଁ। ତାକର ଇଟା କାଣା କି କହ ତ, ପହଲା ରୁଆ ଅଛେ କାଁ ଯେ ଏଛେନ୍? ହଁ, ବୋଲେ ପହଲା ପିଟି ଯିବୁ। ହଁ। ପହଲା ପିଟବାର ଲାଗି ଆଡଭାନ୍ସ ଦେଇଛନ୍। ବନେ ବନେ କବାଟଟା ପାଇଯିବା ଆଜି। ବାବୁରେ, ହଁ। ତ କାଁ କବାଟଟେ ଦେଇଛନ୍ ସେ ଆଜ୍ଞା? ହଁ। ଯେ ମୟୂର ଚନ୍ଦ୍ରିକା ତମେ କେନ୍ ଜାଗାରୁ ପାଇଲ? ଏଥିରେ ବୁଆ। କିଏ ତମକୁ ଦେଲା? ହଁ। ବାବୁ, ତାହା ଟିକେ କହିଦେବାକେ ପଡବା। ବାବୁରେ, ମୋର୍ ଗୁରୁ କିଏ ଜାଣିଛୁ? କିଏ? ମୋର୍ ବାପା ବଜରଙ୍ଗୀ ଯା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ମୋର୍ ବାପାଙ୍କର ଗୁରୁ କିଏ ଜାଣିଛୁ? କିଏ? ବାବୁରେ, ମହେଶ୍ୱର ଗୁରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ମହେଶ୍ୱର ନାୟକ। ହଁ। ବୁଝିପାରୁଛ ତ? ହଁ। ମହେଶ୍ୱର ନାୟକ, ହଁ। ଯାଦବ କୁଳରେ ସେ ବି ଜନ୍ମ ଗ୍ରହଣ କରିଛନ୍। ଆଚ୍ଛା। ତ ସେ ମହେଶ୍ୱର ନାୟକ ଖଇ ଟିକରାର, ଆଚ୍ଛା, ଆଚ୍ଛା। ଆମର ହରଡଖୋଲ, ଆମର କଳାପଥ, ଆମର ବିଶିମୁଡ଼ା ପଞ୍ଚାୟତର। ବାସ୍, ବାସ୍। ତ ତେଣୁକରି, ହଁ। ମୋର୍ ଗୁରୁ ତାର୍ ଗୁରୁ, ତାର୍ ଗୁରୁ। ତାଙ୍କର ଗୀତ ପଦେ ଗାମା। କେନ୍ତା ବତରେ ଗାମା? କୃଷ୍ଣ ବୋଲନ୍ତି ଶୁଣ ରାମ ଆମର। ଶୁଣ ସୂର୍ଯ୍ୟ ନର, ଆଜ୍ଞା କୁମାର ଦେବ ଯେହୁ କାର୍ତ୍ତିକେଶ୍ୱର, କାର୍ତ୍ତିକେଶ୍ୱର ବାହନ ମୟୂର। ଆର୍ ଚନ୍ଦ୍ରିକା ସେ ରଖିଥିଲେ ମନ୍ଦିର ଯେ କୁମାରୀ ଦେବୀଙ୍କୁ ଦେଲେ। ବାବୁରେ, ସେ କୁମାରୀ ଦେବୀଙ୍କୁ ଦେଲେ। ଆର୍ ସେ କୁମାରୀ ଦେବୀ ହୋ ଗୋପେ ଅଧିକାରୀ। ବାବୁରେ, ସେ କୁମାରୀ ଦେବୀ ହୋ ଗୋପେ ଅଧିକାରୀ। ଆର୍ ସୂର୍ଯ୍ୟ ଜନ ସେ ତ ଯଶୋଦାଙ୍କୁ ଦେଇଥିଲେ ରେ, ଯଶୋଦାଙ୍କୁ ଦେଇଥିଲେ। ସୂର୍ଯ୍ୟ ଜନ ସେ ତ ଯଶୋଦାଙ୍କୁ ଦେଇଥିଲେ। ବାବୁରେ, କୁମାର ଦେବ ଯେ କାର୍ତ୍ତିକେଶ୍ୱର। ବାବୁ, ତ ପାର୍ବତୀଙ୍କର ପ୍ରଥମ ପୁତ୍ର ହେଉଛନ୍ତି କିଏ? କିଏ? ପାର୍ବତୀଙ୍କର ପ୍ରଥମ ପୁତ୍ର ହେଉଛନ୍ତି କାର୍ତ୍ତିକେଶ୍ୱର। ଆଚ୍ଛା, ଆଚ୍ଛା, ଆଚ୍ଛା। କାର୍ତ୍ତିକେଶ୍ୱରଙ୍କର ବାହନ ହଉଛେ ବାବୁରେ ମୟୂର। ମୟୂର। ବାବୁରେ, ଦିନେ ମୟୂର ଚିନ୍ତା କଲା। ହଏ। କାଁ କହେଲା? କାଁ ବଏଲା? ହାଁ? ହଏ। ହେ ପ୍ରଭୁ କାର୍ତ୍ତିକେଶ୍ୱର ପ୍ରଭୁ। ଆଚ୍ଛା, ଆଚ୍ଛା। ମୁଇଁ ତମକୁ ବୁହି ବୁହି କରି ମରିଗଲିନ। ମରିଗଲିନ। ହେ, ତମେ ଯେତେବେଳେ ଦେବ ସଭାକେ ଯାଉଛ, ମୋର ପିଠିରେ ବସୁଛ, ବସୁଛ। ଆର୍ ଯାଉଛ, ଯାଉଛ। ହେଲେ ମତେ ଅଲଗା ଆଡ଼େ ଥୁଇ ଦଉଛ, ହଁ। ହେଁ? ମତେ ଅଲଗା ଆଡ଼େ ଥୁଇ ଦଉଛ, ହଁ। ଆର୍ ତୁମେ ଦେବ ସଭା ଭିତରକେ ଯାଉଛ। ବାସ୍, ବାସ୍। ହେଲେ ମୁଇଁ ତ ଦେବ ସଭା ଟିକେ କେଭେ ଦେଖି ନାଇଁ ପାରିଲି। ନାଇଁ। ପ୍ରଭୁ, ହଁ। ଇଟା ମତେ, ଇଟା କିଛି କିଛି କାରଣ କର ପ୍ରଭୁ, ବାସ୍, ବାସ୍। ମୁଇଁ ବି ଦେବ ସଭା କେନ୍ତା କରି ଟିକେ ଦେଖିମି ବୋଇଲେ। ହଁ, ହଁ। ବାବୁରେ, ହଁ। ତ ସେହି ଦିନ ଠାନୁ ଆଚ୍ଛା। ବାବୁରେ, ହଁ। ଦେବ ଦେବ ମହାଦେବଙ୍କର ପୁତ୍ର କାର୍ତ୍ତିକେଶ୍ୱର, ଆଚ୍ଛା। ବାବୁ ତୁଇ ଏଥିଲାଗି ଚିନ୍ତା ନାଇଁ କର ବୋଇଲେ। ହଁ। ଆର୍ ତୋର ଚନ୍ଦ୍ରିକାଟେ ମୋର୍ ଶିରରେ ଖୁଚିଥିମି। ଆଚ୍ଛା, ଆଚ୍ଛା। ଇଟା କିଏ କହେଲେ? କାର୍ତ୍ତିକେଶ୍ୱର ବାବା କହେଲେ। ଆଚ୍ଛା, ଆଚ୍ଛା। ବାବୁରେ, ହଁ। ଆର୍ ମୁଇଁ ଦେବ ସଭାକେ ଗଲେ, ଇ ଯେନ୍ ମୟୂର ଚନ୍ଦ୍ରିକା ଯେନ୍ ଆଖି ଅଛେ, ଅଛେ। ଇ ଆଖିରେ ତୁଇ ଦେଖୁଥିବୁ ବୋଇଲେ। ବେଶ, ବେଶ। ବାବୁରେ, ତ ସେଇ ସମୟରେ କାଣା ହେଲା? କାଣା ହେଲା? ତ ଯେତେବେଳେ କାର୍ତ୍ତିକେଶ୍ୱର ବି ଧାରଣ କଲେ ମୟୂର ଚନ୍ଦ୍ରିକା, ଆଚ୍ଛା। ସେହି ଗୁଣରୁ। ହଁ। ତାପରେ ନାଇଁ ପ୍ରଭୁ, ହଁ। ଆଉ ଟିକେ ମତେ ଦରକାର ପ୍ରଭୁ, ଯେତେବେଳେ ବୋଇଲେ, ତୁଇ ଏଥିଲାଗି ଚିନ୍ତା ନାଇଁ କର ବୋଇଲେ। ତ ସେ ଚନ୍ଦ୍ରିକା ଖଣ୍ଡିଏ, ବାବୁରେ, ସେ ଚନ୍ଦ୍ରିକା ଖଣ୍ଡିଏ ବା ମୟୂର ଚନ୍ଦ୍ରିକା ଖଣ୍ଡିଏ କାଁ କରିଥିଲେ? କାଁ କରିଥିଲେ? ସେ ନିଜେ ରଖିଥିଲେ। ଆଚ୍ଛା, ଆଚ୍ଛା। ବାବୁରେ, ହଁ। ଆର୍ ସେ ଚନ୍ଦ୍ରିକା କାହାକେ ଦେଲେ? କାହାକେ? କୁମାରୀ ଦେବୀଙ୍କୁ ଦେଲେ। ଆଚ୍ଛା। ସେ କୁମାରୀ ଦେବୀ କିଏ? କିଏ? ଗୋପର ଅଧିକାରିଣୀ ଦେବୀ ହଉଛନ୍ତି ବାବୁରେ କୁମାରୀ ରାଣୀ। ଆଚ୍ଛା, ଆଚ୍ଛା, ଆଚ୍ଛା। କୁମାରୀ ଦେବୀ ବା କୁମାରୀ ରାଣୀ କୁହାଯାଏ, କୁମାରୀ ଦେବୀ କୁହାଯାଏ। ହଁ। ବାବୁରେ, ସେ ଗୋପର ଅଧିକାରିଣୀ ଦେବୀ ହଉଛନ୍ତି, ଆଚ୍ଛା। କୁମାରୀ ଦେବୀ। ଆଚ୍ଛା, ଆଚ୍ଛା। ସେ କୁମାରୀ ଦେବୀ କେତେବେଳେ ବାବୁରେ ମୋ ଠାନକେ ଯାଇଥିଲେ ବା ନନ୍ଦ ଭବନକେ ଯାଇଥିଲେ? ବାବୁ, ଆଜ୍ଞା, 30 ଦିନରେ ମୁଇଁ ରଙ୍ଗିଲି ଭୁଇଁ, ଆର୍ 40 ଦିନରେ ମୁଇଁ ପାଦେ ଚାଲିଲି। 1.5 ମାସରେ ମୋର ଫୋଡ଼ିଲେ କାନ, ଆର୍ ଶୁଭ ବେଳେ ସେଦିନ ଏଇ ଚୂଳ କଲେ ବନ୍ଧନ ଯେ। ବାବୁରେ, ସେହି ଦିନ ମୋର ଚୂଳଟା ବନ୍ଧନ କଲେ। କେତେବେଳେ? ବାବୁରେ, ଆମର ମହେଶ୍ୱର ଗୁରୁଙ୍କର ଗୀତଟି ଗାଏମା। ଶୁଣ, ଶୁଣ, ବାବୁ, କୃଷ୍ଣ ବୋଲନ୍ତି ହୋ ଶୁଣ ସୁଜନ ନର, ଆର୍ କୁମାର ଦେବ ଯେ କାର୍ତ୍ତିକେଶ୍ୱର। ବାବୁ, କୁମାର ଦେବ ଯେ କାର୍ତ୍ତିକେଶ୍ୱର। ଆର୍ ଚନ୍ଦ୍ରିକା ସେ ରଖିଥିଲେ ମନ୍ଦିର ଯେ କୁମାରୀ ଦେବୀଙ୍କୁ ଦେଲେ। ଆର୍ ସେ କୁମାରୀ ଦେବୀ ହୋ ଗୋପେ ଅଧିକାରୀ। ସୁଜ୍ଞ ଜନ, ସନ୍ଥ ଜନ, ସୁଜ୍ଞ ଜନ, ସେ ତ ଯଶୋଦାଙ୍କୁ ଦେଇଥିଲେ। ସୁଜ୍ଞ ଜନ, ସନ୍ଥ ଜନ, ସେ ତ ଯଶୋଦାଙ୍କୁ ଦେଇଥିଲେ। ଆଜ୍ଞା, ଯଶୋଦା ଦେବୀ ମତେ କଲେ ବେଶ, ଆର୍ ଏହି କଥାରେ ଟିହୁ ନାହିଁ ସନ୍ଦେଶ। ଆର୍ ସେ ମୟୂର ଶୁଦ୍ଧ ଜୀବ ଅଟଏ, ଆଜ୍ଞା, ସେ ମୟୂର ଶୁଦ୍ଧ ଜୀବ ଅଟଏ। ଆର୍ ତାଙ୍କର ଯେ ଅଙ୍ଗ ସଙ୍ଗଟି ନାହିଁ ଗୋ ମୟୂର ପୁଚ୍ଛରେ ଜାଣ। ଆର୍ ସେ ମୋର ରାଧା ନାମ ଗୋଟି ଲେଖା ହୋଇଅଛି। ଆର୍ ସେ ମୋର ରାଧା ନାମ ଗୋଟି ହୋ ଲେଖା ହୋଇଅଛି। ଆଜ୍ଞା, ଆଜ୍ଞା, ତେଣୁ ବହିଛି ସିଂହୀ ରେଣ ସୁଜ୍ଞ ଜନ, ଓହେ ମହେଶ୍ୱର ଦୀନ। ତେଣୁ ବହିଛି ସିଂହୀ ରେଣ ସୁଜ୍ଞ ଜନ, କହେ ମହେଶ୍ୱର, କହେ ମହେଶ୍ୱର ଦୀନ। ହଁ, ହଁ। ଆଗକେ ଯିମା, ହଁ। ଆମର ଦୂତୀକେ ଟିକେ ଡାକବାକେ ପଡବା। ଡାକବା। ଦୂତୀ ଗୋ, ତୁମେ ଯେନ୍ ଜାଗାରେ ବି ଅଛ ଆମର ସଜନୀ, ଜଲଦି ପଲେଇ ଆସ ଧନ। ଆଜି ମୁଇଁ ଜଣେକେ ଦେଖିକିରି ଭଲ୍ ପାଇଗଲି ନ। ଏ ବୋ! ହଁ। ଦୂତୀକେ ଏନ୍ତି ଡାକଲେ ଦୂତୀ ନାଇଁ ଆସେ। ଇବା କେନ୍ତି ଡାକଲା ଆବେ ସେ? ଦୂତୀକେ ଟିକେ ରସେଇ ବସେଇ ଫସେଇକେ ଡାକଲେ ଯାଇକି। ଓହୋ, ରସେଇ ବସେଇ ଆର୍ ଫସେଇକେ ଡାକଲା ଯାଇକିରି। ହଁ। ହଁ? ହଁ। ଆଗୋ ରାଧା ମାହିକେ ମୁଇଁ ଦେଖଲା ବେଲୁ। ବାବରେ, ହେ ମୋର ସୁନ୍ଦରୀ ମୁହିଁକେ ମୁଇଁ ଦେଖଲା ବେଲୁ ରେ। ହେ ମୋର ଧାର ମୁହିଁକେ ମୁଇଁ ଦେଖଲା ବେଲୁ। ଇ ମୋର ମନ ଲାଗେ ତନା ବନା ରେ ସୁନା, ମୋର ରାନୀ, ମୋର ଧନ, ଆସ ରେ ମୋର ଦୂତୀ ନବୀନା, ଆସ ରେ ମୋର ନବ ନବୀନା, ଆସ ରେ ମୋର ବିଦୁ ବଦନା। ଦେଖ ତା ମୋର ଦୂତୀ ଆସୁଛନ୍ କାଁ ଯେ? ଆଇବେ, ଆଇବେ। ଆଇବେ ତ? ଯଦି ଆଜି ଦୂତୀ ନାଇଁ ଆସବେ, ହଁ। ବାବରେ, ହଁ। ଯେନେ ହେଲେ ମୋର ଜୀବନଟା ଇନା ହାରି ଦେମି। ହଁ। ହେ ମୋର ସୁନ୍ଦରୀ ମୁହିଁକେ ମୁଇଁ ଦେଖଲା ବେଲୁ। ହେ ମୋର ରାଧା ମାହିକେ ମୁଇଁ ଦେଖଲା ବେଲୁ। ହେ ମୋର ଧାର ମୁହିଁକେ ମୁଇଁ ଦେଖଲା ବେଲୁ। ହେ ମୋର ନଥ ପିନ୍ଧିକେ ମୁଇଁ ଦେଖଲା ବେଲୁ। ଇ ମୋର ମନ, ଇ ମୋର ମନ, ଇ ମୋର ମନ ଲାଗେ ତନା ବନା ରେ ସୁନା। ମୋର ରାନୀ, ମୋର ଧନ, ଆସ ରେ ମୋର ଦୂତୀ ନବୀନା, ଆସ ରେ ମୋର ନବ ନବୀନା, ଆସ ରେ ମୋର ବିଦୁ ବଦନା। ବାବୁରେ, ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଥା। ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଥା। ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଥା। ହେ ତାର ମୁହୁଁଟା ଯାଉଥା ମାନି ରେ ସୁନା, ମୁହୁଁଟା ଯାଉଥା ମାନି। ଆଗୋ ଡେବିରି ନାକେ ତାର ନଥଟେ ପିନ୍ଧିଥା। ହେ ତାର ମୁହୁଁଟା ଯାଉଥା ମାନି ରେ ଧନ, ମୁହୁଁଟା ଯାଉଥା ମାନି। ଆଗୋ କଲେ କଲେ କରି ମୋର ପାଶୁ ଚାଲିଗଲା। ମତେ ଲଗେଇ ଦେଲା ମୋହନୀ ରେ, ସତେ ଲଗେଇ ଦେଲା ମୋହନୀ। ଆର୍ ହସି କରି ଘାଏ ପାଶୁ ଚାଲିଗଲା। ଏ ମତେ ଲଗେଇ ଦେଲା ମୋହନୀ ରେ ସୁନା, ଲଗେଇ ଦେଲା ମୋହନୀ। ଆର୍ ମୁହୁଁନୁ ଝରୁତା ମହୁକି ମିଠା ଯେ, ମହୁକି ମିଠା ଯେ ରେ, ମହୁକି ମିଠା ଯେ। ତାର୍ ମୁହୁଁନୁ ଝରୁତା ମହୁକି ମିଠା ଯେ, ମହୁକି ମିଠା ଯେ ରେ, ମହୁକି ମିଠା ଯେ। ଇ ମୋର ମନ ଲାଗେ ତନା ବନା, ଇ ମୋର ମନ ଲାଗେ ତନା ବନା ରେ ସୁନା। ମୋର ରାନୀ, ମୋର ଧନ, ଆସ ରେ ମୋର ଦୂତୀ ନବୀନା, ଆସ ରେ ମୋର ନବ ନବୀନା, ଆସ ରେ ମୋର ବିଦୁ ବଦନା। ବାବୁରେ, ମୁଇଁ ତ ଯମୁନା କୂଳରେ ସେ କଦମ୍ବ ମୂଳରେ ଥାଏଁ। ମୋର୍ ରାଧା ମାଇ ହେ ସମାରେ ଗାଧି ଯାଇଥା। ଇବା କାଁ ସାବୁନ ମାଖିଥିଲେ ଯେ ଗୁଟା ଯମୁନା ନଦୀଟା ପୁରା ଧୂପ୍ ଫରଫର ଦିଶୁଥା ବାବୁରେ। ଯେ ତୁଇ ନାଇଁ ଜାନବାର୍ ତାଲି। ହଁ, ହଁ। ଗୋଲ ସାବୁନ, ଗୋଲ ସାବୁନ। ଗୋଲ ସାବୁନ? ହଁ। ପୁରା ଗୁଲାଟା? ପୁରା ଗୋଲ ସାବୁନ। ହେନ୍ତା କେଁ? ହଁ। ଆଗୋ କାଣା ମାଖିଥିଲା ଦିହି ଗୁଟା ଯେ ତାର। ଆଗୋ କାଣା ମାଖିଥିଲା ଦିହି ଗୁଟା ଯେ ତାର। ହେ ତ ଯାଏ କହରି ମହକି ରେ ସୁନା, ଯାଏ କହରି ମହକି। ଆଗୋ କାଣା ମାଖିଥିଲା ଦିହି ଗୁଟା ଯେ ତାର। ହେ ତ ଯାଏ କହରି ମହକି ରେ ସୁନା, ଯାଏ କହରି ମହକି। ଆଗୋ ଛମ୍ ଛମ୍ ବାଜୁଥା ପୈରି ପାଁଝଲ୍। ଆଗୋ ଛମ୍ ଛମ୍। ପୁରା ଖାଇମି। ଯଦି ଆଜି ତାହାକେ ନାଇଁ ପାଉଛେଁ, ଆଜି ବିଷ ମୋହରା ଖାଇକିରି ହେଲେ ମରିଯିମି। ଆଗୋ ତାକେ ନାଇଁ ପାଇଲେ ମୋହରା ଖାଇମି ରେ, ମୋହରା ଖାଇମି, ମୋହରା ଖାଇମି। ଇଟା ମୂର୍ଖ ବିପିନର ଭାବନା, ଇଟା ମୂର୍ଖ ବିପିନର ଭାବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍ ବିଦୁ ବଦନା। ହରି ଆସ ଦୂତୀ ଗୋପପୁର ଲମ୍ପଟି, ଆର୍ ଜାନୁ ନା ନା ଯନ୍ତ୍ର ମନ୍ତ୍ର କଥାଟି। ଆଗୋ ଆସ ଦୂତୀ ଗୋପପୁର ଲମ୍ପଟି, ତୁଇ ଜାନୁ ନା ନା ଯନ୍ତ୍ର ମନ୍ତ୍ର କଥାଟି। ଆଗୋ ମୋ ପୂର୍ବ କଥାକେ ନ ଜାନୁ ତୁହି। ଆଗୋ ମୋ ପୂର୍ବ କଥାକେ ନ ଜାନୁ ତୁହି। ଆଗୋ ରାଧାକୁ ଭେଟାଇବୁ ପ୍ରାଣ ସହିରେ, ନହେଲେ ଗଲା ଜୀବନ। ଆଗୋ ଆସ ମୋର ଦୂତିକା, ହେ ତୋର ମନୁ ତେଜି ଶଙ୍ଖା। ବାବୁରେ, ମୋର ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁମାନଙ୍କୁ ମୋର ଅନୁରୋଧ, ସମୟ ତ ପୁରା ଅତି ହେଇଗଲା ନା, ଏଣୁକରି ବହୁତ ସର୍ଟରେ ଯାଉଛୁଁ। ଏବଂ ମୋର ଦର୍ଶକ ବନ୍ଧୁମାନଙ୍କୁ ମୋର ଅନୁରୋଧ ଯେ ଆପଣମାନେ ଟିକେ ଅପେକ୍ଷାରେ ଥିବେ। ସୁନ୍ଦର ସୁନ୍ଦର ପ୍ରଶ୍ନ ଉତ୍ତର କାର୍ଯ୍ୟକ୍ରମ ଏଇ ଜାଗାରେ ବି କରମୁ। ହଁ। ଆଗୋ ଆସ ମୋର ଦୂତିକା ତୋର ମନୁ ତେଜି ଶଙ୍ଖା। ଆଗୋ ଆସ ମୋର ଦୂତିକା ତୋର ମନୁ ତେଜି ଶଙ୍ଖା। ଦୂତିକା ଗୋ, ମତେ ଅଥୟ କଲାଣି କାମରେ, ଏ ମତେ ଅଥୟ କଲାଣି କାମ।